ହ୍ୟାଲୋ ଗାଇସ୍, ଆଜ୍ କାଁ ହେଲା ଯେ ମୁହଁ ଢାପି କରି କହୁଛେ? अरे, कहना क्या चाहते हो? ବୋଲଥିବ। କାଲ୍ କହିଥିଲି ନା, ଖେତ୍କେ ଯିମି, ଟିଫିନ୍ ଧରି କରି କାମ୍ କର୍ମି ବୋଲି। ଲେକିନ୍ ଆଜ୍ ଯାଇଥିଲି ବି, ଦେଖୁଥିବ କାଦୋ ସରସରା ହେଇଯାଇଛେଁ। ଆଉ ଯାଇକରି ଆଜ୍ ତ ବର୍ଷା ହଉଥିଲା ହେଲେ ମୋବାଇଲଟା ନାଇଁ ନେଇ। ଆଜ୍ ଯାଇକରି ଚତରାଲି, ଚତରନ୍ ଚତରନ୍ ବୁଲଛ, ମୋର୍ ମୁହଁ ଟେକର୍ ମାରିଦେଲି। ତ କେନ୍ତା ଫୁଲିଛେ ଦେଖି ପାରୁଥିବ। ଇଟା ଲାଜିଆ କାହାକେ ଦେଖେଇ ନାଇଁ ପାରବା। ତ ଆଉ ଗୁଟେ କଥା କହେବାର୍ ଥିଲା, ଯଦି ବି ତୁମେ ଏନ୍ତା ଖେତ୍ କାମ୍ ଯେ ଯେ କରୁଛ, ପହେଲା ଗୁଛା ଟିକେ ହଲେଇ ହୁଲା ଦେବ ଆର୍ କାଟବ, ନାହେଲେ ମୋର୍ ଲେଖେ ହେବ ଭାଇ, ପଛେ ନାଇଁ କହେବ ଆଉ। ଇଟା ପୁରା ବହୁତ ସେନ୍ତା ଲାଗୁଛେ, ବହୁତ ଦୁଃଖ। ହେନ୍ତାଟା ଚତରଉଥିଲି ଆର୍ ଟେକର୍ ମାନେ ଥିଲେ, ଇଟା ଦେଲେ ମାରି, ଦୁଇ ତିନ୍ ଜାଗା ମାରି ଦେଇଛନ୍। ତ ଏଛେନ୍ ମୁଇଁ ଘରକେ ଯାଉଛେଁ ଆର୍ ସବକୁ ଦେଖାମି। ତ ଘରର୍ ରିଆକ୍ସନ୍ କାଣା ହେବା ଦେଖମା। ଗାଁ ପଡ଼ା ଥି ସାଙ୍ଗ ମାନେ କେନ୍ତା ହସବେ ସେଟା ଦେଖମା। ଆର୍ କିଛି ଡେରି ନାଇଁ କରୁ, ଯାଉଁ ଘରକେ ଫଟାଫଟ ଯିମା। ମୌସମ ବି କେନ୍ତା କରିଦେଲାନ ଦେଖି ପାରୁଥିବ, ପାଏନ୍ ବର୍ଷିବାର ସମ୍ଭାବନା ଅଛି। ତ ମୁଇଁ ଚଲଲି ଘରକେ। ମସ୍ତ ଜୋକ୍। ମୁଁ ଦେଖେଇ ପାରବୁ କେଁ କାହାକେ କହ ତ? ନାଇଁ, ଚଣା ଚାବୁଥିଲି, ଚାବି ହେଇଗଲା। ହାୟ ଭଗବାନ, ଦେଖ ଏଟା କେନ୍ତା ଫୁଲିଛି। ହସବୁ ନି?